ହେ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ, welcome to my mini vlog. ଏଟା ଆମେ ନ୍ୟୁ ଇୟର କେକ୍ କାଟବାର ଲାଗି ଅଛୁ, ଯେନ୍ଟା ତମେ ଦେଖି ପାରୁଥିବ, 1 ମିନିଟ୍ କମ୍ ଅଛେ। ଆରୁ ଏଇଟା ଆମର ଯେନ୍ଟା କେକ୍ କାଟବାର ବି ରେଡି ହେଇଯାଇଛେ। ଆରୁ ଇନ ବହୁତ ସାରା ଲୋକ ଅଛନ୍, ଯେନ୍ଟା ତମେ ଦେଖି ପାରୁଥିବ। ତମେ ଦେଖି ପାରୁଥିବ। ଆରୁ ଇଆଡ଼େ ଆମର ଯେନ୍ଟା କି ନ୍ୟୁ ଇୟର ବି ସବୁ ଲେଖା ଯାଇଛେ, ଯେନ୍ଟା ତମେ ବି ଦେଖି ପାରୁଥିବ। ଆରୁ ଏଇଟା ଆମର ଜଗା ଭାଇ କାଜେ। କହି ଜାଣୁଛେ। ତ ଗାଇସ୍, ଇଟା 1 ମିନିଟ୍ ଅଛେ, ଯେନ୍ଟା ତମେ ଦେଖି ପାରୁଥିବ, 1 ମିନିଟ୍ ହେଲା ଆମେ କାଟବା। ଏ, ମାର, ମାର, ରେ। ଗାଇସ୍, ଏଟା ଆମେ ଫାଇନାଲି କେକ୍ ବି କାଟି ବି ସାରିଲୁନ, ଯେନ୍ଟା ତମେ ଦେଖି ପାରୁଥିବ। ଆର୍ ଆମର ଫଟକରା ତ କେତେ ବଲ ଫାଟିଗଲା? ହାପି ନ୍ୟୁ ଇୟର। ମୋର ଆଡୁ ସବକେ ହାପି ନ୍ୟୁ ଇୟର ବୋଲି କହୁଛେ। ଟିକେ ଟିକେ ଲାଗିଯାଇଛେ, ହଁ, ଦେଖି ପାରୁଥିବ। ଆମର କେକ୍ ଖୁଆନି ବି ଷ୍ଟାର୍ଟ ହେଇଗଲାନ। Happy new year. ମୁଇଁ କେକ୍ ଖାଇ ଦେସି, ହେଟା କାହାକେ ନାଇଁ ଦିଏଁ। ଏ, ସାଉଣ୍ଡ କର ରେ। ତ ଗାଇସ୍, ଏଟା ଆମର କେକ୍ ବି ଯେନ୍ଟା କି ଅଧା ଖଣ୍ଡିଆ ସରି ଯାଏସି।